ଫାର୍ଷ୍ଟ ଟାଇମ୍ ମୁଇଁ ଆମର ଇ ଦୁଇ ପଟକେ ଚରାବା ଲାଗି ନେଇଥିଲି ବୋଲେ ଯେନ୍ ହଇରାଣ କଲେ ଯେ ଶୁନଲେ ପାଗଲ ହେଇଯିବ ମା। So hello guys, welcome back to my new vlog. କାର କାର ଗାନେ ବର୍ଷା ହଉଛେ ଯେ ମୁଇଁ କାଣା କରମି ଜାନଲେ। ବାକି ଆମର ଆଡ଼େ 2-3 ଦିନ ହେଲା ଲଗାତାର ପୁରା ଛରି ଦଉଛେ। ଭୋକ କରୁଥିଲା ବୋଲେ ବାଲିପଡ଼ା ବାଟେ ବାହାରିନି କାଣା ଟିକେ ଖାଇ ଯିବାର ଲାଗି। ବାଲିପଡ଼ା ଆସନି, ହେମନ୍ତ କାକାକେ ଟିଫିନ ଟିକେ ମାଗନି ଆର୍ ଖାଉଥିନି, ସେନ୍ତା କା ଦେଖା ପାଇନି ମୁଇଁ ଇ ଭେଣିଆକେ। ଇ ଭେଣିଆ ବି ଆସିନା କେତେବେଲୁ ଖାଉଛନ୍ ଯେ ପୁରା ଇନୁ ଉଠବାର କା ନାଇଁ। ଖେଦବା ଲାଗି ଖୁବ୍ ଟ୍ରାଏ କରୁଛନ୍ ବୋଲେ ହେଲେ ବି ଖେଦି ନାଇଁ ପାରବା। ଫୋନକେ ଉପରକେ ଟେକି ଦଉ ଦଉ ଲୋକମାନେ ଦେଖୁଛନ୍, କାଣା କରୁଛେ ଇ ପିଲା ବୋଲୁଛନ୍। ଭାଇ, ଘର ଲାଗି ସାମାନ ଟିକେ ନେବାର ଥିଲା ବୋଲେ ପନିପରିବା ସାମାନ ଟିକେ ଧରିନା ପଲେଇ ଆସନି ଘରକେ। ଘରକେ ଆସଲା ପରେ ଦେଖନି ମୁଇଁ ଆମର ଇଟାକେ ରୁଟି ବେଲୁଛେ, କାଁ ଯେ ବୋଲେ ବୋଲବମର ଲାଗି ଆମେ ପୁରା ମାସେ ସାଦା ଖାଇକିନା ରହିମୁ। ଆମର ରାଧାକେ ଆର୍ ଲକ୍ଷ୍ମୀକେ ଇ ଜାଗାନେ ସକାଲୁ ବାନ୍ଧା ହେଇଛେ, ଭୁକେ ବି ହଉଥିବେ ନା, ହେଥିର୍ ଲାଗି ଲୋକେ ଢିଲି ଢୁଲାନେ ଚରେଇ ଯିବା ଲାଗି ବାହାରି ଯାଏସି ଆମର ବନ୍ଧ ବାଟେ। ବନ୍ଧକେ ଆସିକରି ଗୁଟେକେ ଢିଲି ଦେଇଥିନି, ହେନ୍ତା କା ଚରୁଥିଲା, ଆର୍ ଗୁଟେ ଖୁବ୍ ଉତ୍ପାତ ହେସି ବୋଲେ ତାକେ ବାନ୍ଧି ଦେଇଛେଁ ଗୁଟେ ଜାଗାନେ ଆର୍ ଚରୁଛେ। ଗୁଟେ ଜାଗାନେ ହେଲେ ଗୁଟେକେ ବାନ୍ଧି ଦେଇଥିବ ଯେ ସବୁବେଲେ ଚରୁଥିବା ହେଲେ, ହେଥିର୍ ଲାଗି ବୋଲି ନା ଟିକେ ଢିଲି ଦେନି, ଇ ବାଟେ ସେ ବାଟେ ବୁଲବେ ବୋଲି କରି। ବାକି ମତେ ଯେନ୍ତା ହଇରାଣ କଲେ ଯେ ତ ନାଇଁ କୁହନେ, କାର କାନ୍ଦେଲ ଗଛକେ ଖାଇ ଦିଅନ୍ ତ କାର ଧାନକେ ଖାଇ ଦିଅନ୍ ବୋଲେ ଡୁଲି ଡାଙ୍ଗରି ନେ କିନ୍ଦ୍ରିବାକେ ପଡଲା ମତେ। ଫାର୍ଷ୍ଟ ଟାଇମ୍ ମୁଇଁ ଆମର ଇ ଦୁଇ ପଟକେ ଚରାବା ଲାଗି ଆନିଛେଁ ବୋଲେ ଡୁଲି ଡୁଲା ସବୁଠାନେ କିନ୍ଦ୍ରିଛେଁ, ସେଟା ଫେର୍ ଖାଲି ପାଦେ। 2-3 ଘଣ୍ଟା ବର୍ଷା ନାଇଁ ଲୋକେ ଚରାଲା ପରେ ଧରିକିନା ପଲେଇ ଆସନି ଘରକେ ଆର୍ ସାଇଡ୍ ନେ ବାନ୍ଧି ଦେନି। ଫେର୍ ବେଲାକେ ଇଟା ବର୍ଷା ଟିକେ ଯେନ୍ତା କମଲା ସେନ୍ତା ବାହାରିନି ବାଲିପଡ଼ା ବାଟେ ଟିକେ ବୁଲି ଯିବାର ଲାଗି। ବାଲିପଡ଼ା ସ୍ୱାତି ହୋଟେଲ ନେକେ ଆସନି, 50 ଟଙ୍କାର ଟୋକନ ଗୁଟେ କାଟନି, ଫେର୍ ଛେନାପୋଡ଼ ଟିକେ ମାଗି ପକାନି ଆର୍ ଖାଇ ପକାନି। ଆଜି ନୁ କରି ଶ୍ରାବଣ ମାସ ଆରମ୍ଭ ହେଇଗଲା, ତ କେନ୍ କେନ୍ ବୋଲବମ୍ ମାନସ ଯେ ମତେ ଟିକେ କହେବ ତ, ଆର୍ କିଏ କେନ୍ କେନ୍ ମନ୍ଦିରକେ ଯିବ ଯେ ବି କମେଣ୍ଟ ନେ କହେବ, ସାଙ୍ଗେ ଯିମା। ଆର୍ ଗୁଟେ ମିନି ବ୍ଲଗ ନେ ଆସୁଛେଁ ଗାଇସ୍, ଜୟ ମା ମାଣିକେଶ୍ୱରୀ।